ହାଇ ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ, ଜୁହାର, ଜୟ ମା ସମଲେଇ। ଆଉ କେନ୍ତା ଅଛନ୍ ଆପଣମାନେ? ଆମେ ଭଲ୍ ଅଛୁଁ। ଆଶା କରୁଛେଁ କି ମା ସମଲେଇଙ୍କର କୃପାରୁ ଆପଣମାନେ ବି ବହୁତ ଭଲରେ ଥିବେ। ବହୁତ ବହୁତ ସ୍ୱାଗତ ଆପଣମାନଙ୍କୁ ସମସ୍ତଙ୍କୁ ମୋର ୟୁଟ୍ୟୁବ୍ ଚ୍ୟାନେଲ୍ କୁମୁଦିନୀ ଫ୍ୟାମିଲି ବ୍ଲଗ୍‌ରେ। ଇଟା ବାହାରଲୁ ଆମେ ନନୀ, ମୁଇଁ ଆଉ ଆଜ୍ଞା କରି ଇଟା ମାର୍କେଟ। ଇଟା ସାବିତ୍ରୀ ବ୍ରତର ମାର୍କେଟିଂ ଇଟା ଚାଲିଛେ ନ ଏଖେନ୍ 3 ଦିନ ତକ୍ କଣ୍ଟିନ୍ୟୁ ଟିକେ ଟିକେ କରିକିରି। ତ ଏନେ ମାର୍କେଟ ବସିଛି, ସେଥିଲାଗି ଆମେ ଯାଉଛୁଁ ଇଟା। ଆଉ ଏଇଟା ଗୁରୁବାର ଦିନର ଭିଡ଼ିଓ ଏ, ତ ଟିକେ ଲେଟ୍‌ରେ ଯାଉଛେ, ଏଡ଼ିଟିଂ କରବାର୍ ଲାଗି ଟିକେ ସମୟ ଦରକାର ନା, ସେଥିଲାଗି। ଆଉ ମୋଟା ଅଛୁଁ, ବସବାର୍ ଲାଗି ବହୁତ କଷ୍ଟ ଏ। ବାଇକ୍‌ରେ ଇଟା ପହଞ୍ଚି ଗଲୁ, ଆମର ଗାଁର ଛକ୍ ନୁ ପାର୍ ହେଇକିରି ଇଟା। ତ ଇନେ ମୁଇଁ ସିଲାବାର୍ ଲାଗି ଇଟା ଦେଇଦେଲି, ଶାଢ଼ୀ ଆନିଥିଲି, ତ ବ୍ଲାଉଜ୍ ପିସ୍ ବି କାଟିଦେବ କହିଲି, ଏଟା ସିଲାବାର୍ ଲାଗି ଛାଡ଼ିଦେଲୁ। ତାରପରେ ଆମେ ବାହାରନୁ ମାର୍କେଟକେ। ଇନେ ବ୍ରିଜ୍ ପାର୍ ହଉନ୍ କି ଇଟା ମାର୍କେଟ ଲାଗିଛେ ନ ପୁରା। ଗୁରୁବାର ଦିନ ଇନେ ମାର୍କେଟ ବସସି। ବହୁତ ଭିଡ଼ ଆଜକା କୁହନ୍ତନି, ଆଜଠାନୁ ପୁରା ଭିଡ଼ ଚାଲିଛେ ନ। ଗୁରୁବାର, ଶୁକ୍ରବାର, ଶନିବାର, ରବିବାର, ଇ 4 ଦିନ ତ ପୁରା ସବୁବେଲେ ଭିଡ଼ ଥିବେ। ତ ସମସ୍ତଙ୍କର ଗୁଟେ ଦରକାର ଥିସି ନା, ଯେନ୍ତା ବି ସାମାନ ପତର ଜରୁରୀ ହେ ସମସ୍ତଙ୍କର, ଆମର ଯେନ୍ତା ଲାଗୁଛେ ହେନ୍ତା। ତ ମାର୍କେଟ ବି ବହୁତ ଭିଡ଼ ଥିଲେ, ଆଉ ଆମେ ଇଟା 2:30 ବଜେ ପାଖାପାଖି ପହଞ୍ଚି ଗଲୁ। ତ ଆପଣମାନେ ବି ଦେଖୁନ୍, ଏନ୍ଜୟ କରୁନ୍ ମାର୍କେଟର। ମୁଇଁ ବହୁତ ଦିନ ଇଟା ଫେର୍ ମାର୍କେଟ ଆସିଲି। ନନୀ ଛୁଆ ସଙ୍ଗେ ଆସୁଥିଲେ, ଆଜ୍ଞା ସବୁ ସାମାନ ନେଇ ନୁଆ କରି ଯାଉଥିଲେ। ସମସ୍ତେ ସବୁବେଲେ ଆସି ହେବା କାଁ କହୁନ୍? ତ ବାଇକ୍‌ରେ ମେନ୍ କଥା କହିଲେ ଧରବାର୍ ଲାଗି ସାମାନ ନି ହୁଏ ନା, ତ ଘରର୍ ଲାଗି ସାମାନ ନେବେ ବେଲେ ଯେନ୍ତା ବି ଧରବାର୍ ଲାଗି ପଡ଼୍ସି। ତ ନନୀ ସେଥିଲାଗି ମାର୍କେଟ ଆସି, ସେ ବି ସାଙ୍ଗେ ଖାଲି ସାମାନ ଧରବାର୍ ଲାଗି କହୁନ୍। ଆଉ ଇଟା ଆଜକା ମୁଇଁ ଯିବି କହିଲି, ସେ ଇ ସାମାନ କିଛି ଆନବାର୍ ଥିଲା, ତ ସେଥିଲାଗି ଇଟା ପଲେଇ ଆସିଲି ମୁଇଁ ବି। ଆଉ ଆପଣମାନେ କେନ୍ତା କରୁଛନ୍ ଯେ, ମାର୍କେଟିଂ କଲେନ କି ନି, କମେଣ୍ଟ କରିକିରି ଜରୁର ବତାବେ। ଭିଡ଼ିଓ ବହୁତ ଦିନନୁ ମୁଇଁ ଦଉଛେଁ ଇଟା, ଆଉ ମଝିରେ ଲଙ୍ଗ୍ ଭିଡ଼ିଓ ଦେବାର୍ ଲାଗି ଆଉ ଇଣ୍ଟରେଷ୍ଟ ନିନ। ଯେତ୍କି ବି ଦଉଛେଁ ସର୍ଟ ଭିଡ଼ିଓ ମାନେ ଦଉଛେଁ, ଆପଣମାନେ ତ ଦେଖୁଥିବେ ସବୁ। ଆଉ ଯେନ୍ ଯେନ୍ ମାନେ ସବସ୍କ୍ରାଇବ୍ ନିହା କରନ୍ ତ ପ୍ଲିଜ୍ ମୋର୍ ଚ୍ୟାନେଲ୍‌କେ ଟିକେ ସବସ୍କ୍ରାଇବ୍ କରବେ। ଆଉ ଫ୍ୟାମିଲି ଫ୍ରେଣ୍ଡ ମାନକର୍ ସାଙ୍ଗେ ବି ଟିକେ ସେୟାର କରିଦେବେ। ଏଖେନ୍ ଲଙ୍ଗ୍ ଭିଡ଼ିଓ ତ ଏତେ ଦେଖବାର୍ ଲାଗି ପସନ୍ଦ ହିଁ ନି କରବାର୍, ସବୁ ସର୍ଟରେ ଏଖେନ୍ ଚାଲିଛେ। ତ ଇନଷ୍ଟାରେ ବି ମୁଇଁ ଦଉଛେଁ ସବୁ ଭିଡ଼ିଓ ମାନେ, ଆପଣମାନେ ଦେଖବେ। ମୋର୍ ଇନଷ୍ଟା ଆଇଡି କୁମୁଦିନୀ89 ଅଛେ, ଇନଷ୍ଟା ଆଇଡିଟା। ତ ସେନେ ଯାଇକିରି ବି ଆପଣମାନେ ଟିକେ ଫଲୋ କରବେ। ଦେଖୁନ୍, ସବୁ ମାର୍କେଟର ଇଟା ଖାଲି ଶାଢ଼ୀ ଆଉ ଯେତ୍କି ଫଲ୍ ମୂଲ୍ ଏଖେନ୍ ଅଛେ, ସମସ୍ତେ ତ ଘିନା କିନା ସବୁ ଚାଲିଥିବାନ ସମସ୍ତଙ୍କର। ତ ଇନେ ଆମେ ଫାର୍ଷ୍ଟ ସବଜି ପତର ଟିକେ ନେଇଯିମୁ, ତାରପରେ ବାକି ଯେତ୍କି ସାମାନ ନେବାର୍ ଅଛେ ନେବୁନୁ। ଆଉ ସବଜି ପତରଟା ଫାର୍ଷ୍ଟ ନେଇଗଲେ ସବୁନୁ ସୁବିଧା ହେ, ଗୁଟେ ଜାଗାତେ ରଖିଦେଲେ ବେଗ୍ ପୁରା ସାଇଡ୍ ସାଇଡ୍‌ରେ ବୁଲୁଥାଉଁ, ଛୋଟ୍ ବେଗ୍‌ଟେ ନେଇକିରି କହିକିରି। ସେଥିଲାଗି ଆଜ୍ଞା ସାଙ୍ଗେ କଥା ହେଇକିରି ଆମେ ଇଟା ଘରନୁ ବାହାରିଛୁଁ। ତ ଇଟା ଫାର୍ଷ୍ଟ ପୁରା ଦେଖୁନ୍, ମାର୍କେଟରୁ ପୁରା ମାନେ ଷ୍ଟାର୍ଟିଂ ଯେନ୍ ହଉଛେ, ସେନୁ ବସଲୁ ଯେ ପୁରା ଭିତର ତକ୍ ଇଟା ଆଜ୍ଞା ନେଇ ଆନସଲେ। ତ ଇନେ ଦେଖୁନ୍, ଆଲୁ ଆଉ ପିଆଜ ଟିକେ ନେଇଗଲୁ। ଆଲୁ ରେଟ୍ ବି ଟିକେ କମ୍ ଥିଲା, 20 ଟଙ୍କା କେତେ କହୁଥିଲେ, ଆଉ 15 ଟଙ୍କା ପିଆଜ ଏନ୍ତା ଥିଲା। ଟମାଟର ଥିଲା ଇଟା 25 ଟଙ୍କା, 20 ଟଙ୍କା ଏନ୍ତା ଥିଲା। ତ ରେଟ୍ ହେନ୍ତା ଇନ କମ୍ ଅଛେ, ବେଶୀ ଲେଖା ତ ନିନ ଆଗର୍ ଲେଖି। ଆଉ ଏଖେନ୍ ଟିକେ ଚାଷୀମାନଙ୍କର ବି ବହୁତ ଲସ୍ ହେ, ଲେକିନ୍ କାଁ କର୍ମା, କେବେ ପ୍ରଫିଟ୍ ବି ହେସି, କେବେ ଲସ୍ ବି ହେସି, ହେନ୍ତା ଏ। ତ ଟମାଟର ଦେଖିଲେ ତ କହୁଥିନି, ମୋର୍ ମନ୍ ପୁରା ଟମାଟର ବହୁତ ଫେଭରେଟ୍ ହେ ମୋର୍। ତ ଇନେ ନେଇଗଲୁ ଆମେ କେଜି 2 କେଜି ପୁରା ଟମାଟର ଫାର୍ଷ୍ଟ ରଖି ଘିନି ପକାଲୁ। କାଁଜେ ପଛେ ବାର ବାର, ସବଜି ଦୁକାନ ମାନେ ଅଲଗା ଅଛି। କେତେ ଏଟା, ଏତେ ପଇସା? 20 ଟଙ୍କାର ନେଇ ଚଲବା କି 10 ଟଙ୍କା ନେବା? 10 ଟଙ୍କା ତିନିଟା ଅଛି। କେନ୍ତା କର? ନେଇଯାଅ। ଯା ନେବୁ। ଛାଡ଼ଲୁ କି? ମୁସୁରୀ ଦାଲ୍ ନାଇଁ ଯିବା? ଟିକେ ଏତେ ଭଲ୍ ନି ବାହାରେ। କେନ୍ତା ଲାଗୁଛେ? ଜଲୁଛେ କି? ତ ଇନେ ଦେଖୁନ୍, ମତେ ମିର୍ଚା ନେବାର୍ ଅଛେ, ଲାଲ୍ ମିର୍ଚା, କଞ୍ଚା ମିର୍ଚା ତ ହେନ୍ତା ହିନ ନେଇଗଲୁନ ଖାବାର୍ ଲାଗି। ତ ଇନେ ମତେ ଆଚାର୍ ବନାବାର୍ ଅଛେ, ସେଥିଲାଗି ମୁଇଁ 1 କିଲୋ ଇଟା ମିର୍ଚା ନେଇକରି ଆସିଲି। ଆଉ ଇଟା ଏଖେନ୍ ଟିକେ ଶସ୍ତା ପଡ଼ଲା ମତେ, 160 ଟଙ୍କା ପଡ଼ଲା, ତ ସବୁନେ 200-200 ଟଙ୍କା। ତ ଇଟା 160ତେ ମୁଇଁ 1 କିଲୋ ମିର୍ଚା ନେଇକରି ଆସିଲି। ତାରପରେ ଇଟା ମାର୍କେଟ ସାରି ଦେଲୁ, ଯେନ୍ଟା ଶାଗ୍ ସବଜି ନେବାର୍ କଥା ନେଲୁ, ଆଉ ଫିର୍ ବି ପରେ ନେମା ହେଲେ ନେମା କହେଲୁ। ଆଉ ଇଟା ଚୁଡ଼ି, ବ୍ରତ ଯେତ୍କି ଲାଗ୍ବା, ଅଲତା ସିନ୍ଦୁର ସବୁ ଯାହା ଅଛି ଇଠାନୁ ମୁଇଁ ନେଇଗଲି ସବୁ। ତ ଯେତ୍କି ଇଟା ମୋର୍ ୟାଦ୍ ରହେଲା, ମାନେ ମନେ ରହେଲା, ସେତ୍କି ସବୁ ସାମାନ୍ ଇଟା ନେଇକରି ଆସ୍ଲି। ଆର୍ ଯେତ୍କି ବି ମାନେ ଭୁଲି ଯାଇଛେଁ ହେଲେ ପରେକା ଫେର୍ ସେନୁ ନେଇଦେବେ ନ ଆଜ୍ଞା କହେଲେ। ତ ଇନେ ଚୁଡ଼ି ଲଗେଇ ଦେଖୁଛେଁ ଦେଖୁନ୍। ଆଉ ଇଟା ଚୁଡ଼ି ଦୁକାନ୍ ଯେନ୍ ଅଛେ, ତାଙ୍କେ କହେଲେ ମୁଇଁ ସବୁନୁ ବଡ଼୍ ସାଇଜ୍‌ର ଦେଖାଅ ଚୁଡ଼ି କହେଲି। ତ ସେମାନେ ହେତେ ମାନେ ଡିଜାଇନ୍ ବି ବାଛବ ହେଲେ ନି ହୁଏ, ଯେନ୍ଟା ଅଛି ବଡ଼୍ ସାଇଜ୍‌ର କହେଲେ ବେଲେ ହେଟା ଦୁଇ ଚାରିଟା ଲଗେଇ ଦେଖିଲି ତ ଲାଗୁଛେ କହେଲି, ହେ ସାଇଜ୍‌ର ନେଇକରି ଆସ୍ଲା। ଇନେ ଗୁଲାପ୍ ଫୁଲ୍ ଦେଖୁନ୍ ନେଲି। ତାରପରେ ଇଟା ମାର୍କେଟର ଟିକେ ସାଇଡ୍ ଦେଲୁ, ଆଉ ଗୁଟେ ସାଇଡ୍‌ରେ ବେଗ୍ ରଖିଥିଲୁ, ତ ଆମେ ଭାବଲୁ କେନ୍ତା ନେଇକରି ଯିମା ଏତ୍କି ଏତ୍କି ସାମାନ୍ ସବୁ କହିକରି ଇଟା ନନୀ ସାଙ୍ଗେ କଥା ହଉଥିଲୁ। ତ ମୁଇଁ କହେଲି କି ଚଲ, ମୁଇଁ ଚାଲିକରି ଯାଉଛେଁ, ଆଉ ତମେ ଚଲ ବାଇକ୍ ମାନକେ ଚଲ। ବାବୁ ବି ନେଇକି ପଲେଇ ଆସ୍ଲା ସେନୁ। ନନୀ ଆଉ ବାବୁ ଇଟା ଗଲେ, ମୁଇଁ ଆଉ ଆଜ୍ଞା ଇଟା ଗୁଟେ ବାଇକ୍‌ରେ ଗଲୁ। ତ ତାଙ୍କେ ଫାଷ୍ଟ ଚଲ କହେଲେ, ଆଉ ମୁଇଁ ଇଟା ଗୁଟେ ହାଲକା ଥିଲା ବେଗ୍ ନେଇକରି ମୁଇଁ ଚାଲିକରି ଗଲି। ତ ଇଟା ନନୀ ଆଉ ଇଟା ଆସୁଛନ୍। ଇନେ ଚପଲ ନେବାର୍ ଥିଲା, ତ ଚପଲ ବି ଟିକେ ନେଇଗଲୁ। ତ ଏନ୍ତା ଦେଖୁନ୍, ମାର୍କେଟିଂ କରି ଯିବେ ମାନେ ପୁରା ସେ ସକାଲୁ ଯିବେ ହେଲେ ବି ସନ୍ଧ୍ୟା ହେଇଯିସି ଲେଖିଏ, ହେନ୍ତା ଟାଇମ୍ ହେଇଯିସି। ତ ସବୁ ଯେତ୍କି ବି ସାମାନ୍ ନେବାର୍ ଥିଲା ନେଇଗଲୁ, ଆଉ ଫେର୍ ବାକିଟା ବି ନେଇକରି ଯିମା ନ। ଆଗରୁ ଫଲ୍ ମୂଲ୍ ନେଇଯିମା ହେଲେ ଖରାପ୍ ହେଇଯିବା କହେଲୁ, କାହିଁ ଗୁରୁବାର ଦିନ୍ନୁ ନେଇକରି ଗଲେ ଖରାପ୍ ନି ହେଇଯିବା କାଁ କୁହନ୍ତୁ ବୋଇଲେ, ସେଥିର୍ଲାଗି। ତ ଇଟା ଦେଖୁନ୍ ବାହାରନୁ, ଇଟା ମୁଇଁ ଗୁଟେ ବେଗ୍ ନେଇକରି ଆଜ୍ଞା ସାଙ୍ଗେ ଆଗଦି ପଲଉଛେଁ, ସେନୁ ବାବୁ ଇଟା ପଛଆଡ଼େ ଆସୁଛନ୍ ସେମାନେ ବି। ତ ସେନେ ମୋର୍ ଶାଢ଼ୀ ବି ନେଇକରି ଯିବା, ମାନେ ଘରକେ ଯିବାର ଅଛେ, ଛାଡ଼ି ଦେଇଛୁ। ତ ଏନ୍ତା ଥିଲା ଦେଖୁନ୍, ବାଇକ୍‌ରେ ମାର୍କେଟ କରବେ ଯିବେ ଆଇବେ ବେଲେ ମୋଟା ଲୋକ୍ ନା, ତ ବସବାର୍ ଲାଗି ନି ହେ। ଦେଖୁନ୍, ଗୁଟେ ବେଗ୍ ଧରବାର୍‌କେ ପୁରା କହୁଥିନି, ଏଥିଲାଗି ନନୀ ଆଏସି ମାର୍କେଟିଂ। ତ ଇଟା ମୁଇଁ ଆଜ୍ ସାମାନ୍ ନେବାର୍ ଅଛେ ବେଲେ ପଲେଇ ଆଇଲି। ତ ଇଟା ମାର୍କେଟର ଇଟା ବାହାର ସାଇଡ୍ ପଲେଇ ଆସ୍ଲୁନ ବାହାରିକରି। ତ ଇଟା ଥିଲା ଆଜିର ଆମର ମାର୍କେଟିଂର ବ୍ଲଗ୍‌ଟା। ତ ଆପଣମାନକେ କେନ୍ତା ଲାଗଲା ମୋର୍ ବ୍ଲଗ୍ ଯେ, କମେଣ୍ଟ କରିକରି ଜରୁର ବତାବେ। ଭିଡ଼ିଓ ଭଲ୍ ଲାଗଲେ ଲାଇକ୍, ସବସ୍କ୍ରାଇବ୍ କରବେ ଆର୍ ଫ୍ୟାମିଲି ଫ୍ରେଣ୍ଡ ମାନକର୍ ସାଙ୍ଗେ ବି ଟିକେ ସେୟାର କରିଦେବେ। ବାବୁ ଯାଉଛନ୍ ଇଟା ସାଇଡ୍ ଆଡ଼େ, କାଣା ଗୁଟେ କାମ୍ ଅଛେ କହେଲେ ଯାଇଛନ୍। ତ ଆମେ ଇଆଡ଼େ ପଲେଇ ଆସ୍ଲୁନ। ଆଉ ମତେ ଶାଢ଼ୀ ବି ନେବାର୍ ଅଛେ ନା, ସେନେ ସିଲାବାର୍ ଲାଗି ଦେଇ ଦେଇଥିଲି, ସେଥିଲାଗି। ତ ଏଇଟା ଆମର ଯେନେ ହସ୍ପିଟାଲ ଅଛି, ହସ୍ପିଟାଲ ନେକେ ଯାଇଛନ୍। ଇନେ ଦେଖୁନ୍, ଆହାର କେନ୍ଦ୍ର ଏ, ଯେନ୍ଟା କି 5 ଟଙ୍କିଆ ମିଲ୍ ମିଲସି, ହସ୍ପିଟାଲର ସାଇଡ୍‌ରେ ଲାଗିକିରି। ଆଉ ଇନେ ୱାଟର୍ ବି ବହୁତ ବଢ଼ିଆ, କୁଲ୍ କୁଲ୍ ବାଲା ୱାଟର୍ ପିଇ ପାରବେ, ବହୁତ ବଢ଼ିଆ ଥଣ୍ଡା ପୁରା ପାନି। ତ ବାବୁ ଏଇଟା ପାଏନ୍ ନେଇ ଯାଇଥିଲା କେ, ହଁ, ପାଏନ୍ ନେଇକିରି ଆସ୍ଲା, ସେ ବି ପିଇଲେ କେନ୍, ଦୁଇ ଭାଇ ବହେନ୍ ଯାଇଥାନ୍। ତ ଏଇଟା ଥିଲା ଆଜିର୍ ବ୍ଲଗ୍, ମୋର୍ ଛୋଟିଆ ବ୍ଲଗ୍। ତ ଇନେ ପାଏନ୍ ନେଇକିରି ଇଟା ବାବୁ ବି ପଲେଇ ଆସ୍ଲେ। ତ ଗୋଟେ ଗରମ ବହୁତ ଲାଗୁଥିଲା, ଦେଖୁନ୍ ବାବୁ ପୁରା ଭିଜି ଯାଇଛେ ପଛଆଡ଼େ। ତ ମାର୍କେଟ ବି ଇଟା ଟିକେ ୱେଟ୍ କଲା। ଆଉ ଇମାନେ ଦେଖୁନ୍ କାଣା ସାମାନ୍ ଘିନୁଥିବେ ଟିକେ ବିରକ୍ତ ହେସନ୍ ନା, ଟାଇମ୍ ଟାଇମ୍ ତ ରହିଥା କହିଲେ। ତ ଏଇଟା ବାବୁକେ ପରେ କଲିଂ କଲୁ କି ଆସ୍ବୁ କି ନନୀକେ ନେଇକିରି ଯିବୁ କହିକିରି। ତ ସେ ଆମେ ସବୁ ମାର୍କେଟିଂ କରି ସାରିଥିଲୁ ଆଉ ସେ ପହଞ୍ଚିଲା ଆଉ ଏଇଟା ନେଇକିରି ଆସୁଛେ। ଆଉ ଆମେ ବି ଇଟା ୱେଟ୍ କରିଥିଲୁ ଏଠାନେ ଦେଖୁନ୍। ତ ସେମାନେ ଆଗେ ଇଟା ପଲଉଛନ୍, ତାରପରେ ଆମେ ପଛେ ପଛେ ତାଙ୍କର୍ ଯାଉଛୁଁ। ତ ଇଟା ଥିଲା ଦେଖୁନ୍, ମାର୍କେଟିଂ ବାଲା ବ୍ଲଗ୍ ମୋର୍ ବହୁତ ଛୋଟିଆଟା। ଆଉ ବହୁତ ଦିନ ଭିଡ଼ିଓଟା ଦଉଛେ, ଆପଣମାନକେ କେନ୍ତା ଲାଗଲା ମୋର୍ ଭିଡ଼ିଓ ଯେ କମେଣ୍ଟ କରିକିରି ଜରୁର ବତାବେ। ଆଉ ବ୍ଲଗ୍ ଯଦି ଭଲ୍ ଲାଗୁଛେ, ବିନା ସବସ୍କ୍ରାଇବ୍ କରି ଯେନ୍ ଯେନ୍ ମାନେ ବି ଦେଖୁଛନ୍, ତ ପ୍ଲିଜ୍ ଆପଣମାନେ ଟିକେ ସବସ୍କ୍ରାଇବ୍ କରବେ ଆଉ ଫ୍ୟାମିଲି ଫ୍ରେଣ୍ଡ ମାନକର୍ ସାଙ୍ଗେ ବି ଟିକେ ସେୟାର କରିଦେବେ। ତ ଆଗକେ ଆପଣମାନକେ ଆଉ ଫିର୍ ଭଲ୍ ଭଲ୍ ଭିଡ଼ିଓ ମିଲିଯିବା, ଆପଣମାନେ ବି ଦେଖିପାରବେ। ସାବିତ୍ରୀ ବ୍ରତର ସ୍ପେଶାଲ୍ ବ୍ଲଗ୍ ଆପଣମାନକର୍ ସାଙ୍ଗେ ମୁଇଁ ସେୟାର କରବି। ଆଉ ଏନ୍ତା ସପୋର୍ଟ କରୁଥିବେ ସବୁବେଲେ। ତ ଆଗକେ ବହୁତ ବଢ଼ିଆ ବଢ଼ିଆ ବ୍ଲଗ୍ ନେଇକିରି ଆସ୍ବି ମୁଇଁ। ଆଉ ସର୍ଟ ଭିଡ଼ିଓ ତ ଦଉଛେଁ, ସର୍ଟ ଭିଡ଼ିଓରେ ଆପଣମାନେ ବି ଦେଖୁଛନ୍। ବହୁତ ବହୁତ thank you ସମସ୍ତଙ୍କୁ। ତ ନେକ୍ସଟ ବ୍ଲଗ୍‌ରେ ଦେଖା ହେମା, ଆଜି ଲାଗି ରଖୁଛେଁ ଫ୍ରେଣ୍ଡ, ବାଏ ବାଏ।